ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ। ବଡ଼ମାନଙ୍କୁ ମୋର୍ ଜୁହାର, ସାନମାନଙ୍କୁ ମୋର୍ ବହୁତ ସାରା ସ୍ନେହ। ମୁଇଁ ପ୍ରାଚୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ ବାଇ ପ୍ରାଚୀ। କେନଲୁ ଆଜ୍ ତକ୍ ମୋର୍ ଚ୍ୟାନେଲ୍ରେ ଯେନ୍ମାନେ ଜୁଡ଼ିଛନ୍, ସେମାନଙ୍କୁ ମୋର୍ ଚ୍ୟାନେଲ୍କେ ବହୁତ ସାରା ସ୍ୱାଗତ। ଚାଲୁନ୍ ଫେର୍ ଆଜିର ଭିଡ଼ିଓକେ ଷ୍ଟାର୍ଟ କର୍ମା। ଦେଖୁନ୍, ଇଟା ମା ପିଆଜ୍ ଶାଗ୍ ବାଛୁଛନ୍। ଆଉ ଆଜିକା ଆମେ ପିଆଜ୍ ଶାଗ୍ ଘିନିଥିଲୁ, ପାଇ ପିଆଜ୍ ଶାଗ୍ ଘିନିଥିଲୁ। ବେଲେ ସେ ପିଆଜ୍ ଶାଗ୍ ମାନଙ୍କୁ ଇଟା ମା ଭଲ୍ ଭାବେ ବାଛି ନଉଛନ୍। ଫୁଲକୁବିକେ ଭଲସେ ବାଛିକରି ସେ ଫୁଲକୁବିକେ ଦେଇ ଦେଇଛେଁ। ବହୁତ ବଢ଼ିଆ ଫୁଲକୁବିଟେ ଥିଲା, ପୁରା ପୋକ୍ ଜୋକ୍ ଗୁଠେ ନାଇଁ, ବଢ଼ିଆ। ବାଛବାର୍ ଲାଗି ଜହ ଟାଇମ୍ ବି ନାଇଁ ଲାଗ୍ଲା। ତ ସିଝବା ବଲି ନୁନ୍ ଟିକେ ଗୁଲେଇ ଦେଇଛେଁ, ତାପରେ ଭଲସେ ଟିକେ ଘାଣ୍ଟି ଦେମି। ଆଉ ଏଟାକେ ଟିକେ ଭଲସେ ସନ୍ତଲି ହେବାକେ ଦେମା, ଟିକେ ଲାଲ୍ ଲାଲ୍ ହେବାର୍ ତକ୍ ସନ୍ତଲିମା। ଅଧା ଲୋକ୍ ସିଝେଇ ଦେସନ୍, ଆମେ ବାକି ନାଇଁ ସିଝେଇକି ରାନ୍ଧୁ, ଏନ୍ତା ହିଁ ରାନ୍ଧସୁଁ। ମୁଇଁ ତେଲ୍ ଟିକେ ଇନୁ ଆଉ ଟିକେ ଗ୍ରୀସ୍ କରି ଦଉଛେଁ କୁବି ମାନଙ୍କର ଉପରେ। ହେନ୍ତା କରି ଦେଖିଲି, ନାଇଁ ହେଲା ବେଲକେ ତାପରେ କିନି ମୁଇଁ ଏଇଟା ଫେର୍ ଚାମଚରେ ତେଲ୍ ଦେଲି ଆଉ ଫେର୍ ଏଇଟା ଭାଜୁଛେଁ ଦେଖୁନ୍। ତାପରେ ଦେଖୁନ୍, ଆଲୁ ସିଝିଥିଲା ନ, ଆଲୁ ଉତଲେଇ ଦେଇଛେଁ। ଫୁଲକୁବି ଭଲସେ ବାଛି ପୁରା ହାତ୍ ତତି ଯାଉଥିଲା। ଏନ୍ତା ଚଦର୍ କଢ଼େଇ ମାନକୁ କିନି ପୁରା ହାତ୍ ବହୁତ୍ ତତି ଯାଏସି। ତାପରେ ଦେଖୁନ୍, ମୁଇଁ କଂସାରେ କାଢ଼ି ଦେଇଛେଁ, ଆର୍ ଚଟନି ପତର୍ କାଟିକି ରଖିଥିଲି, ଦେଇଦେଲି। ଫେର୍ ଟିକେ ମିକ୍ସ କରିଦେମି ଏଟାକେ। ତାପରେ ଦେଖୁନ୍, ମା ଏଇଟା ପିଆଜ ଶାଗ୍ କାଟିଛନ୍ ଭଲସେ। ସେ ପିଆଜ ଶାଗ୍‌କେ ମୁଇଁ ପାନି ନ ବୁତରେଇକି ରଖିଥିଲି 2-3 ମିନିଟ୍। ତାପରେ ଏଇଟାକେ ଛାନି ନେମି ପିଆଜ ଶାଗ୍‌କେ। ତାପରେ ଏଇଟା ବାଇଗନ୍ ବି ମା କାଟି ନେଇଛନ୍। ବାଇଗନ୍‌କେ ବି ଛାନି ନେଲି। ତାପରେ ଦେଖୁନ୍, ଏଇଟା ମୁଇଁ ସେଇ କଢ଼େଇକେ ଧୁଇ କରି କଢ଼େଇରେ ପାନି ଦେଇ ଦେଇଛେଁ ଆଉ ନୁନ୍ ଟିକେ ଦେଇ ଦେଇଛେଁ। ପାନି ଆମର ଗରମ ହେଇଗଲାନ। ତାପରେ ଦେଇଦେମା ଆମେ ଯେନ୍ ଭଲସେ ଧୁଇକି ରଖିଥିଲା ପିଆଜ ଶାଗ, ବାଇଗନ୍। ମୁଇଁ ଏକା ସାଙ୍ଗେ ଦେଇ ଦେଇଛେଁ। ଆପଣମାନେ ନାଇଁ ସିଝେଇ କରି ରାନ୍ଧଲେ, ଡାଇରେକ୍ଟ ରାନ୍ଧଲେ ବି ହେବା। ଆଉ ଆପଣମାନେ ଯଦି ବାଇଗନ୍‌କେ ଆଗ ସିଝେଇକି ତାପରେ ଶାଗ ଦେଲେ ବି ହେବା। ତାପରେ ଟିକେ ଫେର୍ ଭଲସେ ଖାପି ଭାଜି ଗଲାନ, ଟିକେ ପ୍ଲେଟ୍‌ରୁ କାଢ଼ି ଦେଇଛେଁ, ଆଉ ଏଇଟା ପାନି ଦେଇକିରି ବତୁରେଇ ଦେମି। ମୁଇଁ ପାନି ଦେଇକିରି ବରିକେ ବତୁରେଇ ନେସି, କେନ୍ସି ଶାଗ୍ ସୁଗି ଦେବାର୍ ଥିବା ବେଲେ ବଢ଼ିଆ ହେସି। ତାପରେ ଦେଖୁନ୍, ଆମର୍ ଶାଗ୍ ଆଉ ବାଇଗନ୍ ଟିକେ ଟିକେ ସିଝି ଆସ୍ଲାନ। ଆଉ ଘେ ସିଝିବା ତେଲ୍, ବାଇଗନ୍ ମାନେ ଟିକେ ନାଇଁ ସିଝିଥାଇନ, ଶାଗ୍ ସିଝିଥିଲାନ। ହେଥିର୍ଲାଗି ଆପଣମାନେ ଯଦି ପିଆଜ ଶାଗ୍ ରାନ୍ଧବେ ବେଲେ ପହେଲାରୁ ସେ ଆମର୍ ବାଇଗନ୍‌କେ ଦେଇଦେବେ। ତାପରେ ଦେଖୁନ୍, ହେଇ କଢ଼େଇରେ ବଡ଼ି ଅଲଗେଇ ଦେଇଛେଁ, ଆଉ ତାପରେ ମୁଇଁ ଦେଇଦେମି ତେଲ୍। ଚାମଚରେ କେତେ ଖେଲୁଥିମି ବେଲି ଆଉ ଡବା ସହିତ ହିଲକି ରୁକି ନେଉଛେଁ ଏଇଟା। ତାପରେ ସୁରଷୋ ଦେଇଦେଲି। ତାପରେ କଞ୍ଚା ମିର୍ଚା ଦେଇଦେଲି ଦୁଇଟା। ତାପରେ ଧଣ୍ଟା କାଟିକି ରଖିଥିଲି ଦୁଇଟା ଦେଇଦେଲି। ଆଉ ଟିକେ ଭଲସେ ମିକ୍ସ କରିଦେଲି। ତାପରେ ଇନୁ ହଲ୍ଦି ଅଧା ଚାମଚ ଦେଇ ଦେଇଛେଁ, ଆଉ ନୁନ୍ ଅଧା ଚାମଚ ଦେଇ ଦେଇଛେଁ। ଆପଣମାନଙ୍କର ସ୍ୱାଦ ଅନୁସାରେ ନୁନ୍ ଦେବେ। ନୁନ୍ କମ୍ ହେଲେ ଚଲବା, ଜହ ହେଲେ ନାଇଁ ଚଲେ। ତାପରେ ଟିକେ ଭଲସେ ମିକ୍ସ କରମି, ହେବାର୍‌କେ ଦେମି। ଦେଖୁନ୍, ଏଇଟା ବଢ଼ିଆ ଭାବେ ହେଇଗଲାନ।